କେତେ ମାରୁଛ ଆଖି। କଣା ହେବୁ ରେ ମନମୁନ ସେ। ମୋ ରାଜା କେତେ ମାରୁଛ ପଟି। ଆର୍ ମୁଇଁ ଚନ୍ଦ୍ରଶେଖର ଝି ଗୋ ମାମୁ, ମତେ ଇଠାନୁ ନିଅନ ବେଟି। ମା ପରେ ବିଲେଇକେ କମ୍ ବୋଲିଛ। ଆର୍ ମୁଇଁ କେରକେଚି ଘରର୍ ସୁନ୍ଦରୀ ବହ ଗୋ, ଇଠାନୁ ନିଅନ ବେଟି। ହେ ମୁଁ ସକାଲୁ ନେ ମୁଇଁ ନାଇଁ ରେ ମା। ଏନ୍ତା ନାଇଁ ଶିଖ ମାମୁ। ଆରେ ରସର ଶାଲି ମୁଇଁ ମଲିନି ଆଲି ଗୋ। ମୁଇଁ ସୁରୁସେବତୀ। ଆରେ ମାମୁ, କିଏ ସୁରୁସେବତୀ ବୋଲବେ କା, ଏଡ଼ା କି ଏଡ଼ି କି ନା ମା ଗୋ, କେଡ଼େ ନା କେଡ଼େ ବୋଲବେ। ଏ ବହୁତ ଯେତେ ଜାଣିଛି। ମାମୁ ଗୋ, ଆରେ ନା କହ ବୋଲି କହୁଛ ମାମୁ ଗୋ। ଆରେ ନା କହ ବୋଲି କହୁଛ ମାମୁ ଗୋ। କେତେ ମାରୁଛ ଘାଟି, ପରା କେତେ ମାରୁଛ ପଟି। ଇବା, ଇବା, ନନି ମାନେ ତମର ନାଁ କାଣା? ନାଁ ମାନେ କହ ତ ଝିଅ। ତମର ନାଁ? ଲକ୍ଷ୍ମୀ ହରିପାଲ। ଲଭଲି। ଲଭଲି। ଆଉ ତମର ନାଁ? ସୁରେଖା। ନନିର ସେ ଆମର ଲଭଲି ହରିପାଲ ଏବଂ ସୁରେଖା ବିଶ୍ରା, ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କୁମାର। ହରି ବୋଲ। ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି ହଉ ବୋଲ ଆନନ୍ଦ କୁମାର। ହରି ବୋଲ। ସେ ଝିଅମାନଙ୍କର କଣ୍ଠରେ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ପ୍ରଦାନ କରନ୍ତୁ ବୋଲ ଆନନ୍ଦ କୁମାର। ହରି ବୋଲ। ଇଟା ମୋର ଦିଅର ଛେ। ସେ ଆମର ଲକ୍ଷ୍ମଣ ମିଶ୍ରା, ସେଇ ଦାଦାଙ୍କର ଧନ ଜନ କଳ୍ପଲକ୍ଷ୍ମୀ ପରିପୂର୍ଣ୍ଣ ହଉ କିମ୍ବା ସେଇ ରାଧାକୃଷ୍ଣଙ୍କ ଲୀଳା ଲାଗିଥାଉ ବୋଲ ଆନନ୍ଦ କୁମାର। ହରି ବୋଲ। ଆହୁରି ବାରି। ହରି ବୋଲ। ଆର୍ କେତେ ମାରୁଛ ଘାଟି। ସତେ। ମାମୁ ଗୋ, ଆର୍ ରସର ଶାଲି ମୁଇଁ ମଲ୍ଲୀ ଆଲି ଗୋ, ମୁଇଁ ରସମାଲତୀ। ଆର୍ ରସର ଶାଲି ମୁଇଁ ମଲ୍ଲୀ ଆଲି ଗୋ, ମୁଇଁ ସୁରୁସେବତୀ। ଆର୍ ରସର ଶାଲି ମୁଇଁ ମଲ୍ଲୀ ଆଲି ଗୋ, ମୁଇଁ ରସମାଲତୀ। ଆର୍ ରସର ଶାଲି ମୁଇଁ ମଲ୍ଲୀ ଆଲି ଗୋ, ମୁଇଁ ସୁରୁସେବତୀ। ନନି ଲୋ, କହିଦେମା ତାହେଲେ ନାଇଁ କେଁ? ଆରେ ବୟସ 16-17 ଗୋ ମାମୁ, ଲାଗୁଅଛେ ବଡ଼ା ଡର। ଆରେ ଗାଁ ପିଲାମାନେ ଗୋ ମାମୁ, ସବେ ତ ବଡ଼ା ଲମ୍ଖାର। ଏ ମତେ ଡାକସନ୍ ରାଧା, ରାଧା ବୋଲି। ସତେ ଗୋ ମାମୁ, ଆର୍ ଯୁଗେ ଯୁଗେ ଜନ୍ମ କଲି କୃଷ୍ଣ ସଙ୍ଗେ ବିହରିଲି। ଆର୍ ଯୁଗେ ଯୁଗେ ଜନ୍ମ କଲି କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା। ଦାସ ରାଧା ରାଧା ବୋଲି। ମାମୁଁ ଗୋ, ସେଇ ଲିଜା ଏବଂ ପାୟଲ, ସେ ଦୁଇ ଭଉଣୀ ଆସିକି ସାଙ୍ଗା ପ୍ରଦାନ କରିଛନ୍। ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲ ଆନନ୍ଦି କବା। ହରି ବୋଲ। ସେଇ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ତାଙ୍କର କଣ୍ଠରେ ବିଦ୍ୟା ପ୍ରଦାନ କରନ୍ତୁ ବୋଲ ଆନନ୍ଦି କବା। ହରି ବୋଲ। ଭଗବାନ ତାଙ୍କର ମଙ୍ଗଳ କରନ୍ତୁ ବୋଲ ଆନନ୍ଦି କବା। ମୋର ବାଲକେ ଦେଖୁଛୁ କାଁ ରେ ମା? କାଁ ବୋଇଲ? ଏ ମୋର ବାଲକେ ଦେଖୁଛୁ? ଏ ତମର ମାନ୍ଦଲଟା ତ। ହଏ ଗୋ। ବନେ ଲମି କରି ଅଛେ ଗୋ, ପିଲା କେରା କେରା ହେଇକରି। ତାକର ଚିହ୍ନାଟେ ଦେଇଛେ। ହଏ, ହଏ। ହେନ୍ତା କେ? ଯେ ସର୍ବପ୍ରଥମରେ କେନ୍ ଯୁଗ ଆସବା ଲେ ବନି? ସତ୍ୟ ଆସବା ଲେ। ସତ୍ୟ ଯୁଗ। ହଁ। ଆର୍ ସେ ସତ୍ୟ ଯୁଗରେ ଜାଣ। ଆର୍ ମୁଇଁ ତ ଭୃଗୁ ଋଷି କୁଲୁ ଜନ୍ମ ଗୋ ମାମୁଁ, ଭୃଗୁ ଋଷି କୁଲୁ ଜନ୍ମ। ଆର୍ ଭୃଗୁ ବରୁଣଙ୍କୁ ଦେଲେ। ଆର୍ ବରୁଣ ମତେ ପାଳିଲେ ଗୋ ପିଲା, ବରୁଣ ମତେ ପାଳିଲେ। ମାମୁଁ ଗୋ, ଇଟା ହେଲା ସତ୍ୟ ଯୁଗ। ହଁ, ହଁ। ଭୃଗୁ ଋଷି କୁଳେ ଯେତେବେଲେ ଜନ୍ମ ହେଲି ମୁଇଁ, ହଏ, ହଏ। ସେ ବରୁଣ ରାଜାକେ ଦେଇଦେଲି। ହଁ। ବରୁଣ ରାଜାଙ୍କର ଘରେ ରହିଲି ଆର୍ କେନ୍ ନାଁ ପାଇଥିଲି ଜାନିଛ? କେନ୍ ନାଁ ପାଇଲ? କାଣା କହେମି ଗୋ ମାମୁଁ, ମୂଲରୁ କହୁଛେ, ମୋର ଚାରି ଯୁଗର ଜନ୍ମ ଯେନ୍ତା, ହଁ, ହଁ, ହଁ। ମୁଇଁ ସବୁ ଜନ୍ମରେ ମୁଇଁ ଦୁଃଖ ପାଇଛେଁ ଲୋ ବନି। ସବୁ ଜନ୍ମରେ ଦୁଃଖ ପାଇଛ? ସବୁ ଯୁଗେ ଦୁଃଖ ପାଇଛେଁ। ଖାଲି ଦୁଃଖ ପାଉଥ ଯେ, ପାଉଥ ଯେ, ପାଉଥ, କେତେବେଲେ ବି ସୁଖ ନାଇଁ ଲୋ ବନି, ସବୁ ଯୁଗେ ଦୁଃଖ ପାଇ ସତେ ଲୋ ବନି, ଯେତେ ଦୁଃଖ ପାଇଛେଁ ନାଇଁ କହନ। ସତ୍ୟ। କାଁ ବୋଇଲ? ଅପରେସନ ହେଇଥି କହଲେ। ବହୁତ ରେ ନାକଲା କଥା ମାନେ କହୁଛ। ସତ୍ୟ, ତ୍ରେତୟା, ଦ୍ୱାପର, କଳି କେନ୍ତା ପ୍ରକାର ଦୁଃଖ ପାଇଛେଁ ଜାନିଛ ମୋର ଜନ୍ମ କାହାଣୀ? କେନ୍ତା ପ୍ରକାର ହେଲା? ଯେତେବେଲେ ବରୁଣ ରାଜାଙ୍କୁ ସମର୍ପି ଦେଲେ, ଆର୍ ବରୁଣ ଘରେ ରାଗିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ଆର୍ ବରୁଣ ଘରେ ରାଗିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା ଏ ମତେ ରାସ୍ତା ରାଧା ରାଧା ବୋଲି। ହଁ, କଲିଲା। ସତ୍ୟ ଯୁଗ ଗଲା। ହଁ। ତାରପରେ କେନ୍ ଯୁଗ ଆସବା? ତାପରେ ତ୍ରେତୟା ଆସବା ଲୋ। ତ୍ରେତୟା ଯୁଗରେ କେନ୍ତା ହେଇଛି ଜାଣିଛ? ମା, କେନ୍ତା ହେଇଛେ କିଲୋ? ଇଟା ତ ଟିକେ ଦୁଃଖ ପାଇଲି। ହଁ, ହଁ। ଆଁ? ତାରପରେ ବନେ ତ୍ରେତୟା ଯୁଗରେ ଆର୍ ଟିକେ ଯା ଦୁଃଖ ପାଇଛେଁ ଫେର୍। ସତେ କେଁ? କେନ୍ତା ପ୍ରକାର ଜାନିଛ? କେନ୍ତା ପ୍ରକାର? ଆର୍ ତ୍ରେତୟା ଯୁଗର କାହାଣୀ। ଆର୍ ମୁଇଁ ତ ଖେଲି ରାବଣ ନନ୍ଦିନୀ ଲୋ ବନି। ଯେ ର, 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 ଆସ, ଆସ, ଆସ। କହେମି ଆସ, କହେମି ଆସ। କହେମି ଆସ, କିଛି ନାଇଁ କରେ, ଆସ। ନାଇଁ ଗିଲେ ଆସ। ଆସ। ଯେ ମୁଇଁ ହେଲି ରାବଣ ନନ୍ଦିନୀ। ନନ୍ଦିନୀ ବଲନ୍ତେ ଯେ ଝିଅ। ରାବଣର ଝିଅ ବଏଲ। ଆର୍ ରାବଣ ତ ହଉଛେ ଗୁଟେ ଅସୁର। ଅସୁର ବଏଲେ ଅସୁରର ଝି ନା କାଣା, ଅସୁରର ଝି କାଁ ହେବା? ଅସୁରେନ ହେବା। ହଁ। ଅସୁରେନ ହେବା। ଏଟା କିଡ଼ି କି ନା ଜାଗା ମାମୁ ଭଏଁସ ଲେଖାନ୍ ଦିଶୁଛେ ନା ଦେଖବାର୍ କେ। ଗୁଟା ସହ ଗିଲି ଦେବାର ରେ ମା। କିଛି ଆର୍ମି ବାଲା। ନାଇଁ, ନାଇଁ, ନାଇଁ ଗିଲେ ଯେ ରହ ତ, ମୁଇଁ ଅସୁରେନ ନୁହେଁ ସେ ତମକୁ ନାଇଁ ଗିଲେ। କେନ୍ତା ପ୍ରକାର ସେ ରାବଣଙ୍କର ଝିଅ ହେଇଛେ ଜାନିଛ ଲେ ବନି? କେନ୍ତା ପ୍ରକାର ହେଲା? ଆର୍ କହି ଦଉଛେ, ମନ ଧ୍ୟାନ ଦେଇକରି ଶୁନ। ହଁ। କହିଦେମି ତାହେଲେ, ଯେତେବେଲେ ସେଇ ଦଶାନନ ରାବଣ ପ୍ରାର୍ଥୀ କରି ଯାଉଥିଲେ କିମ୍ବା ଦିଗ ଭ୍ରମଣ କରି ଯାଉଥିଲେ ତ୍ରେତୟା ଯୁଗରେ, ହଁ। କାହାକେ ନାଇଁ ମାନୁଥାଇ, ହଁ। ଋଷି ମୁନି ମାନଙ୍କର ଯଜ୍ଞ ଯେତେବେଲେ ଦିନେ ଭଗ୍ନ କଲେ ଯାଇଥିଲେ ହେନ୍ତା, ହଁ। ତାଙ୍କନୁ ରକ୍ତ କିମ୍ବା ବ୍ରହ୍ମଦାନ ମାଗିଥିଲେ। ସତ କେଁ? ରକ୍ତ ଆର୍ ବ୍ରହ୍ମଦାନ ଯେତେବେଲେ ମାଗଲେ, ସେ ଋଷି ମୁନି ମାନେ ଅଭିଶାପ ଦେଇଥିଲେ ରାବଣଙ୍କୁ, ରେ ରାବଣ, ହଁ। ଇ ରକ୍ତ ଆର୍ ବ୍ରହ୍ମ, ହଁ। ଇଥିରୁ ଗୁଟେ ଶିଶୁ କନ୍ୟା ଜନ୍ମ ହେବା, ତୁଇ ଯେନ୍ ଆମକୁ ପିଟି ମାରି କରି ଅନ୍ୟାୟ ଅତ୍ୟାଚାର କରି କରି ନେଉଛୁ ବୋଇଲେ। ଆର୍ ଅଭିଶାପ ଯେତେବେଲେ ଦେଲେ, ସେ ରକ୍ତ କିମ୍ବା ବ୍ରହ୍ମ ଆନି କରି ରାବଣ ଗୋଟିଏ କଳସ ଗଡ଼ୁରେ ତାର ପୂଜା ସ୍ଥଳୀରେ ରଖିଥିଲା। ସତେ କେଁ? ମନ୍ଦୋଦରୀଙ୍କୁ କହିଥିଲା, ହଁ, ଯେ ଏଥିରେ ବିଷ ଅଛେ ବୋଲିକରି। ହେଲେ ମନ୍ଦୋଦରୀ ମନା କଲେ ରାବଣଙ୍କୁ, ସ୍ୱାମୀ, ତମେ ଏନ୍ତା ଅନ୍ୟାୟ ଅତ୍ୟାଚାର କାମ ନାଇଁ କର ବୋଲିକରି ମନା କଲେ। ଯେତେବେଲେ ରାବଣ ନାଇଁ ମାନଲା ଗୋ ମାମୁ, ମନ୍ଦୋଦରୀ ଭାବିଲେ, ଇଥିରେ ପରେ ବିଷ ଅଛେ। ହଁ, ହଁ। ଆର୍ ଇ ବିଷକେ ମୁଇଁ ପିଇମି ଆର୍ ମରମି ବୋଲିକରି, ହଁ। ସେ ବ୍ରହ୍ମ ରକ୍ତକେ ସେମାନେ ନାଇଁ ଜାନିକରି ପିଇଦେଲେ। ହାୟ, ହାୟ। ଯେତେବେଲେ ପିଇଲେ, ସେମାନେ ଗର୍ଭବତୀ ହେଲେ ବନି। କାଁ ବୋଇଲ? ଗର୍ଭବତୀ ହେଇଗଲେ ମନ୍ଦୋଦରୀ। ଗର୍ଭବତୀ ହେଇଗଲେ? ହଁ। ମାଗୋ, ମୁଇଁ ହେ ଘରକେ ଡେଲି ସଫା କରି ଯାଉଥିଲି, ମତେ ସଫା କରେ କରୁଥିଲେ ପୂଜା ଘରକେ ଯେ। ମାଗୋ, ମୁଇଁ ଯଦି ଆଲମାରି ସରମାଳା ମୁଇଁ ଖାଇ ଦେଇଥିଲି, ମୁଇଁ ଗଲା ଗର୍ଭବତୀ ହେଇଥିତୁ ତୁଇ ଗଲା। କିଛି ନାଇଁ ସେ, ଯେତେବେଲେ ଗର୍ଭବତୀ ହେଲେ ଗୋଟିଏ ଶିଶୁ କନ୍ୟା ଜନ୍ମ ହେଲା। ତାରପରେ ସେ ତାକେ ସମୁଦ୍ର କୂଳରେ ନେଲେ ଆର୍ ଗୁଟେ ମଞ୍ଜୁଷା ତିଆରି କରି କରି ଉହୁଲେଇ ଦେଲେ। କାଁ କଲେ, କାଁ କଲେ, କାଁ କଲେ? ଉହୁଲେଇ ଦେଲେ। ଉହୁଲାଲେ। ଉହୁଲେଇ ଦେଲେ। ହଁ। ହେଲେ ଏନ୍ତା ଦିନେ ଆସଲା, ଏ ଦିନେ ମରୁଡ଼ି ହେଇଥିଲା। କାଁ ଥିଲା? ମରୁଡ଼ି ହେଇଥିଲା। ମରୁଡ଼ି ବୋଇଲେ ମୁଇଁ ନି ବୁଝାର। ନାଇଁ ବୁଝ। ହଁ। ସମ୍ବଲପୁରୀ ଭାଷାରେ କହେମି। ହଁ। ମଡି ହେଇଥିଲା। ମଡି ହେଇଥିଲା। ହଁ। ଯେତେବେଲେ ମଡି ହେଇଥିଲା, ଯେତେବେଲେ ହେଇଥିଲା ଗୋ ମାମୁ, ସେ ଟାଇମରେ ଜନକ ରାଜା ନିଜେ ହଲ୍ ଧରବାର୍ ଲାଗି ଯାଇଥିଲେ, ହଲ୍ ଫାନ୍ଦି ଯାଇଥିଲେ ତାଙ୍କର ପ୍ରଜାମାନଙ୍କୁ ପାଳିତ କରବାର୍ ଲାଗି। ଏ ବହୁ ଦାଢ଼ି ମେଛା କାଟିଥିଲେ କି ଧରିଥିଲେ? ସବୁ ଧରିକରି ଲୁକେ କହେସନ୍ ଯେନ୍ତା ସୀତା ଯଦି ରାବଣର ଝି, ରାବଣ କେନ୍ତା ସୀତାକେ ଚୁରେଇ କରି ନେଲା ବୋଲି କହେସନ୍। ଆଚ୍ଛା, ଆଉ ଖଦିଆ ପିନ୍ଧିଥିଲେ କି ନି ପିନ୍ଧି? ହେତ୍କି ମୁଇଁ ନାଇଁ କହିପାରେ, କାଣା ପିନ୍ଧିଥିଲେ ଯେ ମୁଇଁ ଦେଖିଛେଁ କାଁ? ସେ ଅଣ୍ଡଲ ବେଲ୍ ଯେ। କଣ ହେଲା କଥା ମାନେ କହୁଥିବେ ବହୁତ ରି। ତାରପରେ ଜନକ ରାଜା ତ ନଙ୍ଗଲ ଗାରେ ପାଇଥିଲା ସୀତା ଦେବୀଙ୍କୁ ବୋଲିକିରି କହେସନ୍। ହେନ୍ତା ହଲ୍ ଧରି ଯାଇଥିଲେ, ଆର୍ ଯେତେବେଲେ ପାଣି ସେ ଜାଗାରେ ଶୁଖି ଯାଇଛେ, ସେତେବେଲେ ବନି ସୂର୍ଯ୍ୟଙ୍କର ତେଜରେ ସେଇ ଜାଗାରେ ଗୋଟିଏ ବୃକ୍ଷ ମୂଳରେ ସୀତା ଦେବୀ ମଞ୍ଜୁଷାରେ ଥିଲେ, ତାଙ୍କୁ ସୂର୍ଯ୍ୟ ଅନ୍ନ କିମ୍ବା ତେଜ ଦଉଥିଲେ। ହେନ୍ତା କେଁ? ହୁଁ। ମୁଇଁ କେନ୍ତା କରି ବଞ୍ଚୁଥିବେ ଗା ବୋଲି ଚିନ୍ତାରେ ପଡ଼ି ଯାଇଥିଲି ନ। ଆର୍ ମତେ ଅସୁରେନ୍ ବୋଲୁଥିଲ। ହଏ। କେନ୍ତା ସେ ବହୁତ ରି? ମୁଇଁ ଅସୁରେନ୍ ନାଇଁ ସେ। ତମର କେନ୍ ଦଦାର କନ୍ୟା ଯେ ମତେ ବହୁ ବଲସ ଗା? ନଣନ୍ଦା ଭାଳିବ। ହେନ୍ତା କେଁ? ଆର୍ ତ୍ରେତୟା ଯୁଗର କାହାଣୀ। ଆର୍ ମୁଇଁ ତ ହେଲି ରାବଣ ନନ୍ଦିନୀ ଲୋ ଭରି ହେଲି ରାବଣ ନନ୍ଦିନୀ। ଆର୍ ସମୁଦ୍ରେ ଭସାଇ ଦେଲେ। ଆର୍ ମୁଇଁ ତ ଲାଗିଲି ମିଥିଲିଆ କୁଲେ ଲୋ ବନି ଲାଗିଲି ମିଥିଲିଆ କୁଲେ। ନନୀ ଲୋ, ଯେତେବେଲେ ସେଇ ମିଥିଲିଆ କୂଳରେ ଲାଗଲି, ଜନକ ରାଜା ଯେନ୍ ହଲ୍ ଫାନ୍ଦି ଯାଇଥିଲେ ମତେ ସେନୁ ନେଲେ, ଆର୍ ତାଙ୍କର ଘରକେ ନେଲେ। ହେଲେ ମତେ କେନ୍ ନାଁ ଦେଇଥିଲେ ତ୍ରେତୟା ଯୁଗରେ ଜନକ ରାଜା ଜାନିଛ? ମା, କେନ୍ ନାଁ ଦେଇଥିଲେ ଲୋ? ତାଙ୍କର ଘରେ ମୁଇଁ ରହିଲି, କେନ୍ତା ପ୍ରକାର କହିଦେମି। ଆର୍ ଜନକ ଘରେ ଲାଗିଲି ନାମ ଦେଲେ ସୀତା ବୋଲି। ଆର୍ ଜନକ ଘରେ ଲାଗିଲି ନାମ ଦେଲେ ସୀତା ବୋଲି। ମୁଇଁ ରାଧିକା ଏ ମତେ ରାସ ରାଧା ରାଧା ବୋଲି। ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ବି ଗଲା। ହଁ। ତାରପରେ କେନ୍ ଯୁଗ ଆସବା? ତାପରେ ଦ୍ୱାପର ଆସବା ଲୋ। ଦ୍ୱାପର ଯୁଗରେ ଆର୍ ଟିକେ ଦୁଃଖ ପାଇଛେଁ। କେତେ ପାଇଲ? କେତେ ଯାରେ ମା? ଦ୍ୱାପର ଯୁଗରେ ଜହ ଦୁଃଖ ପାଇଛେଁ ଗୋ ମା। ପଶୁ ଡାକ୍ତରଖାନାକେ ନେମି କିନି ନହେଲେ? ହଁ, ମୁଇଁ କାଁ ପଶୁ କାଁ? ମତେ ପଶୁ ଡାକ୍ତରଖାନାକେ ନେବ, ମୁଇଁ କାଁ ଗାଏ ଦାମୁର କାଁ? ଦୁଃଖ ପରା ପାଉଛ। ଦୁଃଖ ପାଉଛେଁ ଯେ, କେନ୍ତା ପ୍ରକାର ଦୁଃଖ ପାଇଛେଁ ଜାଣିଛ? କେନ୍ତା ପ୍ରକାର ପାଇଛ? ଆର୍ ଦ୍ୱାପରେ ସୁପକ ପିତା, ଆର୍ ମୁଇଁ ତ ସୁପ୍ରଭା ଗର୍ଭ ସମ୍ଭୂତା ଲୋ ବନେ, ସୁପ୍ରଭା ଗର୍ଭ ସମ୍ଭୂତା। ଆର୍ ଯମୁନାରେ ଦେଲେ ପେଲି। ଆର୍ ମୁଇଁ ସେ ପଦ୍ମବନରେ ଲାଗିଲି ଲୋ ବନେ, ପଦ୍ମବନରେ ଲାଗିଲି। ମାମୁଁ ଗୋ, ଯେତେବେଲେ ଦ୍ୱାପର ଯୁଗରେ ଆମେ 12ଟା ବୁହେନ୍ ଜନ୍ମ ହେଲୁ ଲୋ ବନି, 12ଟା ବୁହେନ୍ ଯେତେବେଲେ ଜନ୍ମ ହେଲୁ, 11ଟା ବୁହେନ୍‌କେ ତ ବିହା କରି କରି ମୋର୍ ମା ବୁଆ ପଠେଇ ଦେଲେ। ହେଲେ ମୁଇଁ ସବକର୍ନୁ ଟିକେ ଅସୁନ୍ଦରୀ ଥିଲି ବଲେ ତ 12 ନମ୍ବରରେ ମୁଇଁ। ସତେ କେଁ? ହଁ। କାଲି ଟଟର ଦିଶୁଥିଲ। ହଁ, ଟିକେ କାଲି କଲିଆ ଦିଶୁଥିଲି। ନାକେ ସିଂହ। ସତେ ଟିକେ ଯେତେବେଲେ କଲିଆ ଦିଶୁଥିଲି ଗୋ ମା, ସତେ ଟିକେ ଯେତେବେଲେ, ହଁ, ଆର୍ ଯେତେବେଲେ ଟିକେ ସତେ କଲିଆ ଦିଶୁଥିଲି, ମୋର୍ ମା ବୁଆ ବୋଇଲେ, ଇ ତ କଲିଆ ଦିଶୁଛେ, 12ଟା ତ ବୁହେନ୍ ଜନ୍ମ ହେଇଛନ୍। 11ଟାକେ ତ ବଟାଲୁନ, ଯୌତୁକ ଦିଆ ପଡଲା, ଆମେ ତ ଏନ୍ତା ହେଇଗଲୁନ। କାହାକେ ବଲଦ, କାହାକେ ହଲ୍ ଶଗଡ଼ ଦେଇକିରି ବଟାଲେ। ହେଲେ ମତେ ବୋଇଲେ, ଇତାକେ ଜହ ଯୌତୁକ ଦିଆ ପଡବା ବୋଇଲେ ମୋର୍ ମା ବୁଆ। ଆର୍ ମତେ ଫେର୍ ଗୁଟେ ମଞ୍ଜୁସାରେ ଭରି ଦେଲେ, ଆର୍ ଫେର୍ ମତେ ଦେଲେ। କେନ୍‌କେ ବୋଲସନ୍ ମା ପରାନ ମୁନସିଆ, ସେ ଯମୁନାରେ ମେଲି ଦେଲେ ବୋଇଲେ ଉହୁଲେଇ ଦେଲେ। ଏ ବୋହୁ, ଫିର୍ ତମକୁ ଅସୁନ୍ଦରୀ ବୋଲିକିରି ସେ ଯମୁନାଥି ମେଲି ଦେଲେ। ଯେତେବେଲେ ଯମୁନାରେ ମେଲି ଦେଲେ କିମ୍ବା ମତେ ହେଲେ କହିଦିଅ, ମା ଗୋ, ଏତେ ଦୁଃଖ କଷ୍ଟ ତମକୁ ଦେବେ କାଁ? ମୁଇଁ କେତେ କେଲେ ସହେମି? ନା ଗୋ ନନା, ମତେ ହେଲେ କହିଦିଅ ଯେ ମୁଇଁ ଏମିତି ଆଡ଼େ ବହୁତ ମତେ ଏମ୍ପି ଆଡ଼େ ସେଟିଂ କରୁଛି। ହେନ୍ତା ନାଇଁ, ସେ ଯେତେବେଲେ ଯମୁନାରେ ଉହୁଲେଇ ଦେଲେ, ମୁଇଁ ଭାସି ଭାସି ଗଲି, ଆର୍ ସେ ପଦ୍ମବନରେ ଲାଗଲି ଲୋ ବନି। କେନ୍ ବନ ଥି? ପଦ୍ମବନ। ସେନେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆର୍ ଯମୁନାରେ ଦେଲେ ମେଲି। ଆର୍ ମୁଇଁ ସେ ପଦ୍ମବନରେ ଲାଗିଲି ଲୋ ବନି, ପଦ୍ମବନରେ ଲାଗିଲି। ଆର୍ ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ସତେ ହେ। ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ମୁଇଁ ରାଧିକା। ଏ ମତେ ଡାକସନ୍ ରାଧା, ରାଧା ବୋଲି। ଓ ଟୁରି, କାଁ ବୋଲବେ ପିଲା ଦେଖୁଛନ୍ କହ ତ? କାଁ ବୋଲବେ, ଠିକ୍ ତ ହେଲା, दिल के दिल मिला कर प्यार होता है ବୋଲେ। ହେନ୍ତା ନାଇଁ। ସର୍ଟ କାଣା ହେବା, ଇଟା କରେଣ୍ଟ ବାଜଲେ ସର୍ଟ ହେବା। ନନି ଲୋ। ହଉଛେ କି ନି ମାମୁଁ ଘରକୁ ପଚର ତ। ଆଗୋ ମାମୁଁ। ପିଲା ଗୋ, ହଉଛେ କି ନି ଗୋ ପିଲା ମୋର ଭାଇ ତାଙ୍କର ନାଁ କହୁଛ? ହଁ। ଦେଖ ତ ହସି, ଦେଖ ତ ପିଲା ମା ଚିନି ଖାଲା, ବାବୁ ଲାସି ଗା ତମର ହସି ଟିକେ। ଇସ୍, ନି କହତ ସେ କଥା। ନନି ଲୋ, ତମେ ତ ତିନଟା କହେଲ, ହେଲେ ମାମୁଁ ଘରକୁ ଇହାଦେ ଗୁଟେ ପଚରାମି। ପଚର ତ। ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ବି ଗଲା, ଦ୍ୱାପର ଯୁଗ ବି ପଳେଇ ଗଲା। ହଁ। ତାରପରେ କେନ୍ ଯୁଗ ଆସବା ଗୋ ମାମୁଁ? ତେହେରୁ ଆବା କଲି ରେ ମା। ତତେ ଦେମି ବଲି ରେ ବା। କେନେ ଗୋ ଭାଞ୍ଜି? ହେ ସୁରେଶ୍ୱରୀ ଥି ଦେମି, ନା ହେଲେ ହେ ଦକ୍ଷିଣକାଳୀ ଥି ଦେମି, ହେଁ ତତେ ପାବା। ନାଇଁ, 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 ହେ ବିରିଜ ତଲେ ଦେବ ନା ଗୋ ଭାଞ୍ଜି। ନାଇଁ ଗୋ ମାମୁଁ, ହେ ବିରିଜରେ ଯେନ୍ ଦିଆ ହେସି ମୁନୁଷ ମାନକୁ। ହଁ। ହେ ବିରିଜର ବନ୍ଧା ନାଇଁ ଠରୁଥିଲେ, ଯଦି ଭୁସଲି ଯାଉଥିବା ବଏଲେ, ହଁ। ହେନେ ଦିଆ ହେସି। ଯେ ନାଇଁ ଗୋ, ତମର ନନି ଜାନ ମତେ ଏଖା ଦେଇଦେବ ହେନେ। ନାଇଁ, ଯେ ତମର ମୁଡ୍ ଦେଲେ ହେନେ ବିରିଜ ଠକ୍ କରି ରହେବା। ଆଁ? ରହେବା ସତେ ତମର ମୁଡ୍ ଦେଲେ? ହଏ, ରହିଯିବା, ନାହେଲେ ହେ ଫର୍ସା ତଲେ ହାତ ଦେଇଦେଲେ। ଏ ବିରିଚ୍ ପାଇବା ଯେ। ହଁ। ହଁ, ତ ହେନେ ତ ଅଛେ ବିରିଚ୍। ହଁ। ହେନେ ପାଇବା ଗୋ ମାମୁ ସତେ, ତାପରେ କଳି ଯୁଗ ଆସବା। ହଁ, ହଁ। ଆର୍ ଭୀମ ଭୋଇ କଳି ଯୁଗେ। ଆର୍ ମୋର ତ ଜନ୍ମ ଜଟେ ସିଂହାନଗରେ ଲୋ ବନି, ଜନ୍ମ ଜଟେ ସିଂହାନଗରେ। ଆର୍ ଜନ୍ମ କେବେ ଯାଉତ ରେ। ଆର୍ ମୁଇଁ ତ ନେପାଳ ମଠ ମଧ୍ୟରେ ଲୋ ବନି, ନେପାଳ ମଠ ମଧ୍ୟରେ। ତମର ନନୀକେ କାଣା ହେଇଯ, ଖସୁ ଖୁସା ହେଇଛେ କାଁ ଗୋ? ଖସୁ କେନେ, ନାଇଁ, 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 ଆଉ ରେ ମା ଦେଖବା ଗଲା। ସତେ ଗୋ ମାମୁ। ହଁ। ତାପରେ ଯେତେବେଲେ ସେ ନେପାଳ ମଠରେ ଜନ୍ମ ହେବେ, କେନ୍ତା କରବେ ଜାନିଛ? ସେଇ ରାଧା ଦେବୀଙ୍କର ଜନ୍ମ ବୃତ୍ତାନ୍ତ ଇଟା କହି ଦଉଛେ। ହଁ। ଆର୍ ଜନ୍ମ ହେବି ଆଉ ଥରେ। ଆର୍ ମୁଇଁ ସେ ନେପାଳ ମଠ ମଧ୍ୟରେ ଗୋ ମାମୁ, ନେପାଳ ମଠ ମଧ୍ୟରେ। ଆର୍ ଧ୍ୱଂସ ମୁଁ କରିବି କଳି ଲେଖେ ବିପିନ ଭାଲି ଭାଲି। ଆର୍ ଧ୍ୱଂସ ମୁଁ କରିବି କଳି ଲେଖେ ବିପିନ ଭାଲି ଭାଲି। ମୁଇଁ ରାଧିକା। ଏ ମତେ ଡାକସ ରାଧା, ରାଧା ବୋଲି। କେଡ଼େ ଉତ୍ପାତ ମରି ଯାଉଛ। ମାମୁଁ ଘରକେ ତ ନା କହିଦେଲା ସତ୍ୟ, ତ୍ରେତୟା, ଦ୍ୱାପର, କଳି ଚାରି ଯୁଗର ଜନ୍ମ ବୃତ୍ତାନ୍ତ। ଆରେ ଇହାଦେ ଆମକୁ ଖା ନେଇ ଛାଡ଼ବେ ଲୋ ବନି, ଯ କହି କରି ଆବଜ। ସତେ କେଁ? ହଁ, ହଁ। ନା ଗା ମାମୁଁ ଗୋ। ପିଲାରେ, ତମେ କେନ୍ତା ମୋର ବହୁର ନାଁ ପଚାରେ, ତାଙ୍କର ନାଁ କହିଦେଲେ। ହଏ, ହଏ। ହେଲେ ପୁନେ ଚାଲୁ, ଆମେ ଯିମୁ ନା ଗୋ। ନାଇଁ ହେବାରେ ରେ, ଆମର ଗାଡ଼ି ତ ଖରାପ ଅଛେ। ମା, ଯେବେ କହେ ତୋର ଗାଡ଼ି ଖରାପ ଅଛେ, ଯା କି ପଞ୍ଚ। ଆଗ ଚକା ହେଇଯେ ରେ ମା, ପଛ ଚକା ହେଲେ ଦରୁ ଦୁରୁ ଥା କରି ଯାଏତା। ସତେ କେଁ? ହଁ। ନା ଗା। ହେ ବହୁ, ପାଇଲ, ତାକର ଗାଡ଼ି ପରେ ପଞ୍ଚର ହେଇଛେ। ହେନ୍ତା କେଁ? କଣ ହେଲା ଲୋ? ସତେ, କିଛି ନାଇଁ ଲୋ ବନି, ଯେ ମାମୁଁ ଗୋ, ପିଲା ଗୋ, ଏ ଅନ୍ଧାର ରାତି ଦେଖି ବଡ଼ା ଡର ଲାଗୁଛେ। ଆର୍ ନେଇ ଛାଡ଼ ନାଇଁ ଯେ। କାଁ ହେଲା ନା ନେଇ ଛାଡ଼? ଭାଞ୍ଜିରି ଭାଞ୍ଜି, ବାଛରି ବୋଲିକି ଟିକେ ହେଲେ। ଛି। ତମର ଚାଲି ତକ ମାମୁଁ ମତେ ବହୁତ ଯେନ୍ ଚାଲି ଚାଲୁଛନ୍, ଆମେ ବି ଫେଲ୍ ହେଇଯିମୁ ଗୋ ପିଲା। ହଏ ଗୋ। ସତେ ଗୋ ମାମୁଁ। ହଏ, ହଏ। ହେଲେ ଗୁଟେ କଥା, କାଣା ହେଇଛେ? ମୁଇଁ ତମକୁ କାଁ ହେଲା କହୁଛେ ଜାନିଛ ଗୋ ପିଲା? ଯେ ଇନକେ ଆସ, ପାଖକେ ଟିକେ ଆସ ନାଇଁ ଯେ। କହେମି ତ, ଆରେ ଘେଇଛେ ଅନ୍ଧାର। ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେବା ଉଛୁର। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ ମୋର୍ ମାମୁଁ ଗୋ। ଆର୍ କେନ୍ତା କରି ଆମେ ଏକେଲା ଯିମୁ ଏ ମୋର୍ ରାଜା ଗୋ। ଆର୍ ନେଇ ଛାଡ଼ ଗୋ ଖଣ୍ଡେ ଦୂର। ଆରେ ହେଇଛେ ଅନ୍ଧାର, ଲାଗୁଛେ ଡର। ଆରେ ଗଲା ବେଲେ ମତେ ହେବାକୁ ଚୁର। ମାମୁଁ ଗୋ, ନା ଗୋ ପିଲା। ମାମୁଁ ଗୋ, ସେ ଆମର ରୋଜି ଭଉଣୀ ଏବଂ ଆର୍ ଗୋଟେ ଭାଇ ଆସି କିଛି ଟଙ୍କା ପ୍ରଦାନ କରିଛନ୍, ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ ଏକବାର। ସେ ମା ଜଗତ ଜନନୀ ମା ମହିଷା ମର୍ଦ୍ଦିନୀ ତାଙ୍କୁ ଘଣ୍ଟ ଘୋଡ଼େଇ ରଖିଥାନ୍ ବୋଲ ଆନନ୍ଦ ଏକବାର। ତାଙ୍କର ସହ ପରିବାର ଖୁସିରେ ରହିଥାନ୍ ବୋଲ ଆନନ୍ଦ ଏକବାର। ଆଉରି ବାରେ ମାମୁଁ ଗୋ, ସତେ ଗୋ ପିଲା, ଆର୍ ନେଇ ଛାଡ଼ବ ଲାଗି ନାଇଁ ବୋଲୁଛ। ଅଟୋ। ସେ ଆମର ପଦମପୁରର ଅଟୋ ବାଲା ସେ ପ୍ରେସିଡେଣ୍ଟ, ସେ ଆଜ୍ଞା ଆସି କିଛି ଟଙ୍କା ପ୍ରଦାନ କରିଛନ୍, ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲ ଆନନ୍ଦ ଏକବାର। ସତେ ଗୋ ମାମୁଁ, ସେ ପଦମପୁର ବାଲା ଆସି କିଛି ଟଙ୍କା ତ ପ୍ରଦାନ କରିଛନ୍, ହେଲେ ସେ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହଉ କିମ୍ବା ସେ ରାଧାକୃଷ୍ଣ ତାଙ୍କୁ ଛତ୍ର ଛାୟା ତଲେ ଘୋଡ଼େଇ ରଖିଥାନ୍ ବୋଲ ଆନନ୍ଦ ଏକବାର। ଟିକେ ପଛେ, ଧୀରେ ଧୀରେ ଟିକେ ପଛେ। ରାଧାର ଏନ୍ତା ଟୁକେଲଟେ ମିରୁ ବୋଲ ଆନନ୍ଦ ଏକବାର। ହରି ବୋଲ ମାମୁଁ ଗୋ, ଆରେ ହେଇଛେ ଅନ୍ଧାର, ଲାଗୁଛେ ଡର। ଆରେ ଗଲା ବେଲେ ମତେ ହେବାକୁ ଚୁର। ଆରେ ହେଇଛେ ଅନ୍ଧାର, ଲାଗୁଛେ ଡର, ଗଲା ବେଲେ ମତେ ହେବାକୁ ଚୁର, ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ କୋଡ଼େ ଦୂର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ କୋଡ଼େ ଦୂର। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲୋକେ ଜୁହାର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ କୋଡ଼େ ଦୂର। କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ କୋଡ଼େ ଦୂର। ମୋର ମାମୁଁ ଗୋ, କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ କୋଡ଼େ ଦୂର। ଏଟା ତମର ନନା ଓ କଲେ ନ ସାର୍। ଘରେ ଲୁକେ। ହେନ୍ତା ନାଇଁ ସେ, ଆର୍ 16 ଯାଇ କରି 17 ଖେଳନ, କେନ୍ତା ତୁଇ ନାଇଁ ଜାନୁ। ତୁଇ ଗାଁର ପିଲେ ବଡ଼ ଉତ୍ପତିଆ ଉଠେଇ ନେବେ ଗଇନୁ। ଆର୍ 16 ଯାଇ କରି 17 ଖେଳନ, କେନ୍ତା ତୁଇ ନାଇଁ ଜାନୁ। ଏଇ ଗାଁର ପିଲେ ମା ବଡ଼ଖେ ଉତ୍ପତ୍ତି ଆଉ କେଇ ରେବେ ଗଇରୁ। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲକ୍ଷେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଯିମୁ ରେ ଛାଡ଼ ଗୋ କୋଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ ନେ ଛାଡ଼ ଗୋ କୋଡ଼େ ଦୂର। ମୋର୍ ମାମୁଁ ଗୋ, କେନ୍ତା କରି ଆମେ ଏକେଲା ଯିମୁ ନେ ଛାଡ଼ ଗୋ କୋଡ଼େ ଦୂର। କିଏ ଜାଣିଛେ, ଆମର୍ ନନୀକେ ଶସ୍ତା ପାଇଛନ୍ ପିଲା କାଏଁସେ। ହଁ, ହେ ଗୋ, ପଇସା ଦିଆ ହେଇଛେ। ହେନ୍ତା ନାଇଁ ସେ, ଆର୍ ଗୁଟେ କଥା ଗୋ ମାମୁଁ। ଆର୍ ଫୁଲ୍ ଫୁଟିଥିଲା ଭମର ମାନେ, ଏ ଗୁତିଛନ ଚମ୍ପୁକା। ସକାଲ ପାଖୁ ପାଖୁ ଚୁମି ନେବେ ମହୁ କେହି ନାହିଁ ମୋର୍ ସାହା। ଆର୍ ଫୁଲ୍ ଫୁଟିଥିଲେ ଭମର ମାନେ, ଏ ଗୁତିଛନ ଚମ୍ପୁକା। ସକାଲ ପାଖୁ ପାଖୁ ଚୁମି ନେବେ ମହୁ କେହି ନାହିଁ ମୋର୍ ସାହା। ଇ ଅନ୍ଧାର ରାତି ଦୁରୁକେ ମୋର୍ ଛାତି, ଇ ଅନ୍ଧାର ରାତି ମା ଦୁରୁକେ ମୋର୍ ଛାତି, ଏ ମତେ ଲାଗୁଛେ ଗୋ ଡର ଡର। ଆର୍ କେନ୍ତା କରି ଆମେ ଏକେଲା ଯିମୁ ନେ ଛାଡ଼ ଗୋ କୋଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ ନେ ଛାଡ଼ ଗୋ କୋଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ ନେ ଛାଡ଼ ଗୋ କୋଡ଼େ ଦୂର। ମୋର୍ ମାମୁଁ ଗୋ, କେନ୍ତା କରି ଆମେ ଏକେଲା ଯିମୁ ନେ ଛାଡ଼ ଗୋ କୋଡ଼େ ଦୂର। ମାମୁଁ ଗୋ, ସେ ଆମର ପାୟଲ ଏବଂ ଶ୍ରୀ ତୃଷ୍ଣାର ମନସ୍କାମନା ପୂର୍ଣ୍ଣ ହଉ ବୋଲି ଆନନ୍ଦ କୁମାର। ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲି ଆନନ୍ଦ କୁମାର। ତାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି ହଉ ବୋଲି ଆନନ୍ଦ କୁମାର। ଆଉର୍ ବାରି, ଏ ନନୀ, ଇହାଦେ କହ, ପିଲାର ମନକେ ଯାଇଥିବା, ଆର୍ ନେଇ ଛାଡ଼ବେ ଯେନ୍ତି ହେଲେ କେନ୍ତା ହେ ମରୁଛନ୍ ଦେଖ ତ ଜି। ନା ଗୋ ମାମୁଁ।